ନମସ୍କାର। ମୁଇଁ ଜଙ୍ଗଲ ପରିବେଶ ଉପରେ ଗୁଟେ କବିତା ଶୁନଉଛେଁ, କାନ୍ ଡେରିକରି ଟିକେ ଶୁନୁନ୍। ଜଙ୍ଗଲ ଥିଲେ ମଙ୍ଗଲ ହେବା, ଭଲ୍ କରି ଆମେ ଚଲି ପାର୍ମା। ଜଙ୍ଗଲ ଥିଲେ ମଙ୍ଗଲ ହେବା ଭାଇ, ଭଲ୍ କରି ଆମେ ଚଲି ପାର୍ମା। ନାଇଁ ନଷ୍ଟ କର ଭାଇ ଇ ଜଙ୍ଗଲକେ, ବିନ୍ତି କରି କହୁଛେଁ ଭାଇ ମୁଇଁ ତମକେ। ଜଙ୍ଗଲର ସବୁ ଜିନିଷ୍ ଲାଗ୍ସି ବଢ଼ିଆ ଆମକେ, ସରଗି କାଠି, ପାଚଲା କେନ୍ଦୁ ଆର୍ ଖଜୁର କଞ୍ଜେର୍ ଶାଗ୍କେ। କୁଟି କୁଟି କରି ପଦା କରବାରଟା ଜଙ୍ଗଲକେ, ଚେରେ ଚିରଙ୍ଗୁରର ଶବଦ ନାଇଁ ଶୁଭୁଛେ କାହାକେ। କାହିଁ ଗଲେ ଆର୍ ଘରଚଟିଆ ଖଡିଆ, କାହିଁ ଗଲେ ଆର୍ ଘରଚଟିଆ ଖଡିଆ। ବଡ଼ ଖଜୁର ଗଛେ ଝୋ ଝୋ ବର୍ଷାତି ଆରାମସେ ବୁଲୁଛି ସେ ବାଇ ଚଢ଼େଇଟା। ଜଙ୍ଗଲ ସରି ସରି ଯିବାରଟା ଗରମ ବି ବଢ଼ି ବଢ଼ି ଯାଉଛେ। ଆଜ୍ଞା, ଜଙ୍ଗଲ ସରି ସରି ଯିବାରଟା ଗରମ ବି ବଢ଼ି ବଢ଼ି ଯାଉଛେ। ଶୀତ ବର୍ଷା 12 ମାସି ସବକର୍ ଘରେ ଫ୍ୟାନ୍ ଚାଲୁଛେ। ମଶା ମାଛି କଥା କାଣା କହେମା ବୋଲୁଛେଁ, ମଶା ମାଛି କଥା କାଣା କହେମା ବୋଲୁଛେଁ, କାନ୍ ତଲେ ଶୁଇଲା ବେଲେ ଗାନା ଶୁନଉଛେ। ଚାଲ ସଭେ ମିଶି ଜଙ୍ଗଲକେ ବଞ୍ଚାମା, ଆଜ୍ଞା, ଚାଲ ସଭେ ମିଶି ଜଙ୍ଗଲକେ ବଞ୍ଚାମା, ଆମର୍ ପରିବେଶକେ ଆମେ ରକ୍ଷା କର୍ମା। ଆଜ୍ଞା, ଇଟା ଆପଣମାନକେ ଯଦି ଭଲ୍ ଲାଗ୍ବା ତାହେଲେ ଲାଇକ୍ କରିକି ସବସ୍କ୍ରାଇବ୍ କରବେ, ଆରୁ ଯାହାକେ ଖରାପ ଲାଗ୍ବା ଆପଣକେ ମନ ଦୁଃଖ ନି କରବେ। ମୁଇଁ ସେଥିର୍ ଲାଗି ଇ ପରିବେଶ ଉପରେ ଗୁଟେ ବଞ୍ଚାବାର୍ ଲାଗି ଗୁଟେ କବିତା ଲେଖିକରି ଶୁନାନି, ଭୁଲ୍ ଥିଲେ କ୍ଷମା କରବ। ନମସ୍କାର।